ଲେବର କାର୍ଡ ଆପଣ ନିଜର ମୋବାଇଲରେ ଆପଣମାନେ କରିପାରବେ, ଆର୍ କେନ୍ ଆଡ଼େ ଯିବାର ନାଇଁ ପଡ଼େ, ଇ ଭିଡିଓ ଯଦି ଦେଖି ଦଉଛନ୍ ବଲେ। ଆର୍ ଜାନିଛନ୍ କି ନାଇଁ, ସରକାର ତରଫରୁ ଲେବର କାର୍ଡ ରଖିଛନ୍ ବଲେ ଆପଣକେ 50,000 ଟଙ୍କା ଦିଆଯାଉଛେ ଝିଅ ବାହାଘର କରବା ଲାଗି ଆଜ୍ଞା। ଆର୍ ସେ ପଇସା ଆପଣ ଥୁକ୍ ଦି ଦି, ଥୁକ୍ ଦି ଦି ଗଣିଯିବେ, ଲାଷ୍ଟକେ ହେଲୁଆ ହେଇଯିବେ ଆର୍ ଗୁଟେ ଗ୍ଲାସ୍ ପାନି ଘୁଡ଼ଘ କରି ପିଇଦେବେ ଆଜ୍ଞା। ହେତ୍କି ମୁଇଁ ଆପଣକେ ଗ୍ୟାରେଣ୍ଟି ଦଉଛେଁ। ତାପରେ ଆପଣ ଯଦି ମରି ହଜି ଯାଉଛନ୍ ବଲେ ଟଙ୍କା 3 ଲାଖ କେହି ନାଇଁ ଯାଏ ଆଜ୍ଞା, ଥୁଆଟା ପୁରା। LIC କଲେ ପଛେ ଫିଟିଯିବା ପଇସା, କିନ୍ତୁ ଲେବର କାର୍ଡ ରଖିଥିବାର ଯଦି ମରି ହଜି ଜଣେ ଲୋକ୍ ଯାଉଛେ ବଲେ ଟଙ୍କା 3 ଲାଖ କେହି ନାଇଁ ଯାଏ ଆଜ୍ଞା, ଆରାମସେ ଆସ୍ବା। ତାପରେ ଗଲା, ଆପଣଙ୍କର ଯଦି ପିଲା ଟୁକେଲ୍ ଯଦି ଆପଣ ଘରେ ଅଛେ ବଲେ ଏଇ ଭିଡିଓଟା ନିହାତି ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖବା କଥା। ଆଉ ପିଲା ଟୁକେଲ୍ ଯଦି ଅଛେ, ଷଷ୍ଠରୁ ସପ୍ତମରୁ ଯେତ୍କି ବି ଆଗକେ ପାଠ ପଢୁଛନ୍, ସେମାନକେ ପଇସା ମିଲୁଛେ ଆଜ୍ଞା ସ୍କଲାରସିପ୍ ଆକାରେ। ଆର୍ ଗୁଟେ କଥା ଜାନିଛନ୍ କି ନାଇଁ, ଯେନ୍ ମାନେ ମିସ୍ତ୍ରୀ କାମ କରୁଛନ୍, କାର୍ପେଣ୍ଟର କାମ କରୁଛନ୍, ବିଭିନ୍ନ ପ୍ରକାର କାମ ମାନେ କରୁଛନ୍ ବଏଲେ ଆଜ୍ଞା ଲେବର କାର୍ଡ ଥିବା ନିହାତି ଜରୁରୀ। କାଏଁ ଯେ ଆପଣମାନଙ୍କର ଲାଗି ବହୁତ ପ୍ରକାର ସୁବିଧା ଦିଆଯାଉଛେ। ତ ସେଥିଲାଗି ଆପଣମାନେ ଟିକେ ଭିଡିଓକେ ଟିକେ ଧ୍ୟାନ ଦେଇକରି ଦେଖନ୍। ଏ 10,000, 20,000 ଟଙ୍କା ଦେଇକରି ଯେନ୍ ମୋବାଇଲ ରଖିଛନ୍, କାଏଁ କାମ ଦେବା? ମୋବାଇଲ ଯଦି ଆପଣମାନେ ନାଇଁ ଶିଖବେ, ଭିଡିଓକେ ସ୍କିପ୍ କରି ପଲେଇ ଯିବେ, ଆପଣମାନେ ହଇରାଣରେ ପଡ଼ବେ। ତ ସେଥିଲାଗି ଯେନ୍ ଇ ଭିଡିଓ ଦେଖଲା ପରେ ଆପଣ ନିଜର ମୋବାଇଲରେ ଆପଣମାନେ ଆବେଦନ କରବେ। ଆଉ ସେଥିଲାଗି ଆଜ୍ଞା ପହଲା କରି ଦେଖୁଛନ୍ ବଲେ ଖେଇ ହାତେ ସବସ୍କ୍ରାଇବ୍ ନାଇଁ କରବେ, ଡେବ୍ରି ହାତେ ସବସ୍କ୍ରାଇବ୍ କରବେ। କାଏଁ ଯେ ଡେବ୍ରି ହାତେ ଦେଲେ ଆଜ୍ଞା ଘରର ଦେବତା ବି ପେଇସି ଆଜ୍ଞା। ହେଥିଲାଗି ଡେବ୍ରି ହାତେ ଆପଣମାନେ ପୁଞ୍ଜି ଦେସନ୍, ଆମେ ଘରେ ବି ଦେସୁଁ। ତ ସେଥିଲାଗି ଆପଣମାନେ ବି ଡେବ୍ରି ହାତେ ମୋବାଇଲକେ ଲାଇକ୍ ଗୁଟେ କରନ୍, ଆଉ ପହଲା କରି ଦେଖୁଛନ୍ ବଲେ ସବସ୍କ୍ରାଇବ୍ ଗୁଟେ କରନ୍। ଆସନ୍, ମୁଇଁ ବତେଇ ଦଉଛେଁ କେନ୍ତା ଆପଣମାନେ ନିଜେ ଆବେଦନ କରବେ ମୋବାଇଲ ନେ ଆଜ୍ଞା। ପୁରା ଏନ୍ତା ହିସାବେ ଶିଖାବି, ଆପଣ ପୁରା ବଢ଼ିଆ କରି ଶିଖିଯିବେ ଆଜ୍ଞା। କିଛି ନାଇଁ ନା ହୋ, ଆପଣଙ୍କର ନେ ମୋବାଇଲ ନାଇଁ ଅଛେ କେଁ? ମୋବାଇଲରେ କ୍ରୋମ୍ ବ୍ରାଉଜରରେ ଆପଣ ଲେଖବେ, ନିର୍ମାଣ ଶ୍ରମିକ ଲେଖବେ। ଇ ମୁଇଁ ଯେନ୍ତା ଆପଣକେ ନାଇଁ କହୁଛେଁ କେଁ, ହେନ୍ତା ହିସାବେ ଲେଖବେ ଆଜ୍ଞା। ଗୁଟେ ଥର ଦେଖିଦେବେ ଆରାମସେ। ଯେନ୍ତା ଆମେ ଟୁକେଲ ଦେଖିଗଲେ ଗୁଟେ ଥର ଦେଖିଲେ ବାଃ, ବଢ଼ିଆ ଦିଶୁଛେ ନାଇଁ ବଲସୁଁ କେଁ, ଠିକ୍ ସେ ଭଳିଆ ଇ ଗୁଟେ ଥର ଇ ଭିଡିଓ ଯଦି ଦେଖି ଦଉଛନ୍, ପୁରା ବଢ଼ିଆ ହିସାବେ ଶିଖି ପାରବେ। ଦେଖୁନ୍, ଇନେ ଲେଖା ହେଇଛେ ନିର୍ମାଣ ଶ୍ରମିକ। ଇନେ ଆପଣ ଠଟେଇ ଦେବେ ହାତକେ, ଖେଇ ହାତ ନେ ଠଟାବେ, ଡେବ୍ରି ହାତେ ଠଟାବେ। ତାପରେ ତଲକେ ଘିଚି ଦେବେ, ପୁରା ବନେ କରି ରଖ ଯେତି ଆଜ୍ଞା ଦେଖୁଥନ୍, ଆରାମସେ ଶିଖି ପାରବେ। ଇନେ ଲେଖା ହେଇଛେ ୱାର୍କର ଲଗଇନ୍, ତ ଯେନ୍ଟା କି ଇନେ ଆପଣ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍ ଆଜ୍ଞା, ଆପଣକେ ଇନେ ଆପଣକେ ଅପସନ୍ ଦେବା। ପହଲା ଅପସନ୍ଟେ ଦେଖୁନ୍, ଆପଣ ଧ୍ୟାନ ଦେଇକରି ଦେଖୁଥନ୍, ଆରାମସେ ଜାନବେ। ଆପଣଙ୍କର କାଏଁ କରବେ ଦେଖୁନ୍, ପହଲା ଅପସନ୍ ଦେଖୁନ୍, ଏଇ ଭଳିଆ ଆସବା। ଇନେ ଆପଣକେ ୱାନ୍ ଟାଇମ୍ ରେଜିଷ୍ଟ୍ରେସନ୍, ମନେ ରଖୁନ୍, ପୁରା ବଢ଼ିଆ ହିସାବରେ ବତଉଛେଁ ଆପଣକେ, ପୁରା ଗହଲି ଭାଷା ନେ ବତଉଛେଁ, ଗହଲିଆ ଲୋକ୍ ଆମେ, ଗହଲି ଭାଷା ନେ ସବୁ ଶିଖମା ଆଜ୍ଞା। ତ ଇନେ ସିଲେକ୍ଟ କର୍ମା, ତାପରେ ଟର୍ମ ଆଣ୍ଡ କଣ୍ଡିସନ୍ ସିଲେକ୍ଟ କରି କରି ଇନେ ଓକେ ପ୍ରୋସିଡ୍ ଦିଛେ, ଇନେ ଆପଣ ଠଟେଇ ଦେବେ, ବାସ୍ ସରଲା, ଖେଲ ଖତମ, ପଇସା ହଜମ। ପହଲା ଇନେ କାଏଁ କରବେ? First name. First name ଆଜ୍ଞା, ଆପଣ ନିଜର ଫାର୍ଷ୍ଟ ନେମ୍ ଲେଖବେ। ଚାଲନ୍, ମୁଇଁ ଲେଖି ଦଉଛେ ଆପଣକେ, କେନ୍ତା ଲେଖବେ। SU Suryakanti RANA। ଦେଖୁନ୍, ଏନ୍ତା ହିସାବେ ଲେଖବେ, ଯେନ୍ତା ମୁଇଁ ଲେଖଲି ଆପଣକେ, ଏନ୍ତା ହିସାବେ। ଫାର୍ଷ୍ଟ ନେମ୍ ଯେନ୍ତା ବର୍ଡର ଅଫ୍ ଲେଖୁଛେଁ, ଆପଣ ବି ଏନ୍ତା ବର୍ଡର ଅଫ୍ ଲେଖବେ। ତାପରେ ଆଜ୍ଞା ଇନେ ସେକ୍ସ ଦିଛେ, ଇନେ କାଏଁ କରବେ? ଆପଣ ମେଲ୍ କି ଫିମେଲ୍ ଯାହା ଥିବେ ସେଟା କରବେ। ମେଲ୍ ଥିଲେ ମେଲ୍ କରବେ, ଫିମେଲ୍ ଥିଲେ ଫିମେଲ୍ କରବେ। ତାପରେ ଆପଣ ଯେନ୍ ମୋବାଇଲ ନମ୍ବର, ଆପଣ ଘରର ମୋବାଇଲ ନମ୍ବର ଗୁଟେ ଦେବେ, ଯେନ୍ ନମ୍ବରକେ OTP ଯିବା ଆଜ୍ଞା, ଓ ମୋବାଇଲ ନମ୍ବର ଦେବେ। ତାପରେ ଇଟା ଯେନ୍ଟା କି ନୋ ଏକା ଥିବା ଆଜ୍ଞା। ତାପରେ ଇଟାକେ ପ୍ରୋସିଡ୍ ଅପସନ୍ରେ ସିଲେକ୍ଟ କରବେ, ଆପଣ ଗୁଟେ କୋଡ୍ଟା ପଲେଇ ଆସବା, ସେ କୋଡ୍କେ ଆପଣ କପି କରିଦେବେ ଆଜ୍ଞା। କପି କରିଦେଇ ସାରଲା ପରେ କାଏଁ କରବେ? ଆପଣ ଇନେ ଯେନ୍ ପଲେଇ ଯାଉଛେ ତଲକେ, ଇନେ ଆସଲା ପରେ ସେ ନମ୍ବର, ରେଜିଷ୍ଟ୍ରେସନ ନମ୍ବର ବାହାରଲା ପରେ ଇନେ ଯେନ୍ଟା କି ଆପଣ ଲେଖବା ୟୁଜର ନେମ୍। ତ ଯେନ୍ ୟୁଜର ନେମ୍ ଯେନ୍ ଆପଣ ବାହାରିଥିଲା ନମ୍ବରଟା, ସେ ନମ୍ବରକେ କପି କରି କରି ଇନେ ପେଷ୍ଟ କରିଦେବେ। ପେଷ୍ଟ କରିଦେଇ ସାରଲା ପରେ ରିକ୍ୱେଷ୍ଟ OTP ଇନେ ଆପଣ ସିଲେକ୍ଟ କରବେ। ରିକ୍ୱେଷ୍ଟ OTP select କଲା ପରେ ଦେଖୁନ୍, ଯେନ୍ଟା କି OTPଟା ଇନେ ଭରି ଦେବେ, OTPକେ ଇନେ ଭରବେ। ଭରି ଦେଇ ସାରଲା ପରେ ଟର୍ମ ଆଣ୍ଡ କଣ୍ଡିସନ୍ ସବୁ ଦେଖି ଦଉଛନ୍। ତାପରେ ଇ କ୍ୟାପଚା କୋଡ୍କେ ଭରି ଦେବେ, ଲଗଇନ୍ ଅପସନ୍ରେ ଲଗଇନ୍ କରିଦେବେ, ଆରାମସେ ଆପଣଙ୍କର ଏଟା ଖୁଲିଯିବା ପୋର୍ଟାଲଟା ଆଜ୍ଞା। ତାପରେ ଆପଣକେ ଦୁଇ ପ୍ରକାର ଅପସନ୍ ଦେବା ଆଜ୍ଞା। ସେ ଦୁଇ ପ୍ରକାର ଅପସନ୍ ବି ପୁରା ବହୁତ ବଢ଼ିଆ, ଜାନିଛନ୍ କି ନାଇଁ? ଆପଣଙ୍କର ଦେଖୁନ୍, ଆଧାର କାର୍ଡ ନମ୍ବର ଇନେ ଭରି ଦେବେ, ଆଧାର ନମ୍ବର ଦେବେ, ଆଉ ଭେରିଫାଏ ଅପସନ୍ରେ ଭେରିଫାଏ କରବେ। ତ ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଯଦି ଆକ୍ଟିଭ୍ ଅଛେ ବୋଲେ ଆପଣ ଇ ଭେରିଫାଏ କରିଦଉଛନ୍ ବୋଲେ ହେଇପାରବା, କିମ୍ବା ମୋବାଇଲ ନମ୍ବର ଯଦି ଲିଙ୍କ୍ ନାଇଁ ନ ବୋଲେ ଆପଣ ବାୟୋମେଟ୍ରିକ୍ ଦେଇକରି ବି ଇଟା କରିପାରବେ ଆଜ୍ଞା। ଇ କଥା ଗୁଟେ ବି ମନେ ରଖିଥିବେ। ତ ସବୁଠାରୁ ବେଷ୍ଟ ହେବା ଆଧାର କାର୍ଡ ସଙ୍ଗେ ମୋବାଇଲ ନମ୍ବର ଲିଙ୍କ୍ କରିଦିଅନ୍, ଆଧାର ନମ୍ବର ଠୁକି ଦିଅନ୍, ଭେରିଫାଏ କରିଦିଅନ୍, ଟର୍ମ ଆଣ୍ଡ କଣ୍ଡିସନ୍ ଓକେ ଠୁକି ଦିଅନ୍, ବାସ୍ ସରଲା ଆଜ୍ଞା, ପଇସା ଖତମ, ଖେଲ ଖତମ, ପଇସା ହଜମ ଆଜ୍ଞା। ତାପରେ ଦେଖୁନ୍, ଆପଣକେ ଆଉ କିଛି କରବାର୍ ନାଇଁ ପଡ଼େ ନା ଆଜ୍ଞା। ତାପରେ ଯେନ୍ ନାଁଟା ଆପଣ ଫିଲ୍ଅପ୍ କରିଥିଲେ, ସେ ନାଁଟା ପଲେଇ ଆସଲା, ଫାର୍ଷ୍ଟ ନେମ୍, ଲାଷ୍ଟ ନେମ୍ ଆସଲା। ତାପରେ ମେଲ୍ ଫିମେଲ୍ ଯେନ୍ଟା କି ପଲେଇ ଆସବା। ଇନେ ସବୁଠାରୁ ଖେଲ ଖତମ ହେବା। ଆପଣମାନେ ମେଲ୍ ଥିଲେ ମେଲ୍ କରବେ, ଫିମେଲ୍ ଥିଲେ ଫିମେଲ୍ କରବେ। ତାପରେ ରହୁଛେ ଆପଣଙ୍କର ଜନ୍ମ ତାରିଖ। ଆପଣ ଯେତେ ମସିହା ନେ ଜନମ ହେଇଛନ୍, ହେ ଆଧାର କାର୍ଡ ନାଇଁ ଅଛେ କେ, ହେ ଆଧାର କାର୍ଡ ନେ ଦେଖିଦିଅ, ଜନମ ତାରିଖ ଲେଖା ହେଇଛେ, ଲେଖିଦେବେ। ପଛେ ଦେଖବ, ଭିଡିଓ ଦେଖି ସାର ତାଲ। ତାପରେ ଆଜ୍ଞା ଦେଖୁନ୍ କାଏଁ କରବେ, ଇନେ ଯେନ୍ଟା କି ଫାଦର ନେମ୍। ଫାଦର ନେମ୍ ବୋଲେ କାଣା ନା ବାପାର ନାମଟା ଇନେ ଏଣ୍ଟର କରବେ, ବାସ୍ ସରଲା ଆଜ୍ଞା। ତାପରେ ରହୁଛେ ଆପଣଙ୍କର ମ୍ୟାରେଜ୍ ଷ୍ଟାଟସ୍ ଯେନ୍ ରହୁଛେ, ଆପଣ ବାହା ସାହା ହେଇଛନ୍ କେ ବୋଲି ପଚରଉଛେ। ଯଦି ମ୍ୟାରିଡ୍ ଥିଲେ ମ୍ୟାରିଡ୍ କରବେ, ସିଙ୍ଗଲ୍ ଥିଲେ ସିଙ୍ଗଲ୍ କରବେ, ଯେନ୍ତା ଆପଣମାନେ ସେନ୍ତା କରବେ ଆଜ୍ଞା। ତାପରେ ଯଦି ମ୍ୟାରିଡ୍ ଯଦି ଅଛନ୍ ବୋଲେ ଆଜ୍ଞା, ଇନେ ସପୋଜ ନେମ୍। ସପୋଜ ନେମ୍ ବୋଲେ କେନ୍ଟା? ଆମ ମୁନୁଷର ନାଁ ଆଜ୍ଞା, ମାନେ ସ୍ୱାମୀର ନାଁ ଯେନ୍ଟା କି ଇନେ ଏଣ୍ଟର କରବେ। ତାପରେ ଆପଣକେ ରହୁଛେ ୱାର୍କ, ଆପଣ କାଁ କାମ କରୁଛନ୍ ବୋଲି କରି। ଆପଣକେ ଦେଖନ୍, ବହୁତ ପ୍ରକାର କାମ ଦେଇଛେ, ଇଲେକ୍ଟ୍ରିସିଆନ, ମେସନ, ମିସ୍ତ୍ରୀ, ବହୁତ ଗୁଡ଼େ ଦେଇଛେ ଆଜ୍ଞା। ଆପଣ ଯେନ୍ କାମ କରୁଥିବେ ସେ କାମ କରବେ। ତ ଦେଖନ୍, ଯେନ୍ ମାନେ ନିର୍ମାଣ ଶ୍ରମିକରେ କାମ କରୁଛନ୍, ଯେନ୍ ମାନେ ଆଜ୍ଞା ଗାଁ ଗହଲି ଏନେ ତେନେ କାମ, ଆମର ଠିକାଦାର ପାଖେ କାମ କରୁଛନ୍, ଅନସ୍କିଲ୍ଡ ୱାର୍କ ଲେଖବେ ଆଜ୍ଞା, ଯେନ୍ଟା କି ସିଲେକ୍ଟ କରବେ। ଆଉ ଯଦି ଆପଣ ଜବ୍ କାର୍ଡରେ ଯଦି କାମ କରୁଛନ୍, ମନରେଗା ୱାର୍କର ସିଲେକ୍ଟ କରବେ। ଇଟା ଗୋଟେ ସୁବିଧା ଅଛି, ଇନେ ଆପଣ ଭରି ଦେବେ। ତାପରେ ଆଜ୍ଞା ଆପଣକେ ପଚରଉଛେ, ପାଠ ସାଠ କେତେ ପଢ଼ିଛ ପ୍ରଭୁ ବୋଲୁଛେ ଆଜ୍ଞା। ଆପଣ ଯେତ୍କି ପାଠ ନାଇଁ ପଢ଼ିଥିବେ ସେତ୍କି ସିଲେକ୍ଟ କରବେ। 5 ଶ୍ରେଣୀନୁ ଆଉଛେ ଆଜ୍ଞା, ମିନିମମ୍ ହଉଛେ ପଞ୍ଚମ ଶ୍ରେଣୀନୁ। ପଞ୍ଚମ ଶ୍ରେଣୀରୁ ଆପଣ ଯେତ୍କି ପାଠ ନାଇଁ ପଢ଼ିଛନ୍ କେ, ସେତ୍କି ଇଟା ଆପଣ ସିଲେକ୍ଟ କରବେ, ଯେତ୍କି ପଢ଼ିଥିବେ ହଉ ସେତ୍କି। ତାପରେ ଇଟା ଯେନ୍ ଟ୍ରେନିଂ ଡିଟେଲ୍ କିଛି ଫିଲ୍ଅପ୍ କରବା ଜରୁରତ ନାଇଁ ନା। ତାପରେ are you ଯେନ୍ଟା କି ଲେଖା ହଉଛେ ଆପଣଙ୍କର ମାଇଗ୍ରାଣ୍ଟ ୱାର୍କର ଲେଖା ହଉଛେ, ଇଟା ଆପଣ କିଛି କରବା ଦରକାର ନାଇଁ, ଇଟା ଆପଣ ନୋ ଏଖା ଛାଡ଼ିଦେବେ, ବାସ୍ ସରଲା। ତାପରେ କାଁ କରବେ, ତଲକେ ପଳେଇ ଆସବେ ଆଜ୍ଞା। ତାପରେ ରହୁଛେ, ଇଟା ହଉଛେ ଆପଣଙ୍କର ଆଡ୍ରେସ୍। ଆପଣଙ୍କର ପହଲା ଆଡ୍ରେସ୍ରେ କାଣା ଲେଖବେ, ଆପଣ ଗାଁର ନାଁ, ପୋଷ୍ଟ ଅଫିସ, ଇ ସବୁ ଡିଟେଲଟା ଇନେ ଲେଖବେ। ତାପରେ ଦେଖନ୍, ଆପଣ ଯେନ୍ ରହୁଛନ୍, ଗାଁରେ ରହୁଥିଲେ ଆଜ୍ଞା, ଯେନ୍ଟା କି ଆପଣ ରୁରାଲ କରବେ, ଆଉ ଟାଉନରେ ରହୁଛନ୍ ବୋଲେ ଉର୍ବନ କରବେ। ଇଟା ତ ଆପଣ ଜାନିଛନ୍ ନା ହୋ, ହାଟା ମୁଇଁ କହିବି ତାହେଲେ ଆପଣକେ। ତାପରେ ଇନେ ଦେଖନ୍, ଷ୍ଟେଟ୍ ଦଉଛେ, ଷ୍ଟେଟ୍ଟା ଆପଣ କାଁ କରବେ, ଓଡ଼ିଶା ଆପଣମାନେ ସିଲେକ୍ଟ କରବେ ଆଜ୍ଞା, ଆଡ୍ରେସ୍ ଡିଟେଲ୍ ନେ। ତାପରେ ଆପଣ ଡିଷ୍ଟ୍ରିକ୍ଟଟା, ଆପଣ ଯେନ୍ ଡିଷ୍ଟ୍ରିକ୍ଟ ଥିବେ, ସେ ଡିଷ୍ଟ୍ରିକ୍ଟଟା ଇନେ ସିଲେକ୍ଟ କରବେ। ମୋର୍ ଯେହେତୁ କଳାହାଣ୍ଡି, ଭେଣିଆ ରସିଆ ପିଲା ନାଇଁ ବଲସନ୍ କେ ଆଜ୍ଞା, କଳାହାଣ୍ଡି ସିଲେକ୍ଟ କଲି। ତାପରେ ବ୍ଲକ୍, ଆପଣ ଯେ ବ୍ଲକ୍ ଯେନ୍ଟା ଅଛେ, ସେ ବ୍ଲକ୍ଟା ସିଲେକ୍ଟ କରବେ। ଆମର ତ ନର୍ଲା ବ୍ଲକ୍ ହୋ, ଜାନିଛ ନା। ତାପରେ ରହୁଛେ ଆମର ଗ୍ରାମ ପଞ୍ଚାୟତ, ଆପଣ ଗ୍ରାମ ପଞ୍ଚାୟତ ନିଜେ ସିଲେକ୍ଟ କରବେ, ଯେନ୍ଟା ଆପଣଙ୍କର ଗ୍ରାମ ପଞ୍ଚାୟତ ଥିବା ସେଟା ଦେବେ। ତାପରେ ଆପଣଙ୍କର ଭିଲେଜ୍ ଦେବେ, ଆପଣଙ୍କର ଗାଁ ଯେନ୍ଟା ଥିବା ସେ ଗାଁଟା ଇଟା ଗୁଟେ ଗୁଟେ ଭରି ଦେବେ, ବାସ୍ ସରଲା। ତାପରେ ଆପଣଙ୍କର ପିନ୍ କୋଡ଼୍, ଯେନ୍ଟା ଆପଣଙ୍କର ପିନ୍ କୋଡ଼୍ ଥିବା ଯାହା, ସେ ପିନ୍ କୋଡ଼୍ଟା ଭରି ଦେବେ, ବାସ୍। ତାପରେ ଆଜ୍ଞା ଦେଖନ୍, ଆଉ ପ୍ରେଜେଣ୍ଟ ଆଡ୍ରେସ୍ ଆରୁ ଇ କାମ କରା ଆଡ୍ରେସ୍ ଯଦି ସମାନ ଅଛେ ବୋଇଲେ ଆପଣ ସେମ୍ କରିଦେବେ ଆଜ୍ଞା, ବାସ୍ ସରଲା। ଆପଣ ଏତିକି କରିଦେଲେ ହେଇଗଲା ଆଜ୍ଞା। ତାପରେ ହଉଛି ଆଜ୍ଞା, ଦେଖନ୍, ଆପଣଙ୍କର 3 ନମ୍ବର ଅପସନ୍ ହଉଛି ଆଜ୍ଞା। ତ ଭିଡ଼ିଓ ଟିକେ ଲମ୍ବା ହେଇପାରେ, ଲମ୍ବା ହେଲେ ବି କିଛି ଅସୁବିଧା ନାଇଁ ହୁଏ ଆଜ୍ଞା। ଆପଣ ଏଇ ଗୁଟେ ଭିଡ଼ିଓ ଦିନେ ଏକା ଆପଣମାନେ ସବୁ କିଛି ଶିଖି ପାରୁଛନ୍, ଲମ୍ବା ହେଲେ ବି କିଛି ଆପଣଙ୍କୁ ଫରକ ନାଇଁ ପଡ଼େ। ସେଥିଲାଗି ଆପଣ ଟିକେ ଧ୍ୟାନ ଦେଇକି ଦେଖନ୍। ପହିଲା ଅପସନ୍ ଦଉଛି have a family, ମାନେ ଆପଣ ଏଟା ୟେସ୍ କରବେ। ଆପଣଙ୍କୁ ଦେଖନ୍ ରିଲେସନସିପ୍ରେ ଆପଣ ଦେଖନ୍ କାଣା ରଖବାର୍ ଲାଗି ଚାହୁଁଛନ୍, ଆପଣ କାହାକେ ରଖବାର୍ ଲାଗି ଚାହୁଁଛନ୍ ଆପଣଙ୍କର ନମିନିଟା। ଆପଣ ଯେନ୍ଟା ଚାହିଁଲେ ୱାଇଫ୍ ରହୁଛେ, ହଜବେଣ୍ଡ ରହୁଛେ, ଅନମ୍ୟାରିଡ୍ ସନ୍, ମ୍ୟାରିଡ୍ ସନ୍ ସବୁ ଦେଉଛେ। ତ ସବୁଠାରୁ ଆପଣ ଯେନ୍ଟା ଥିବା ସେଇଟା ଆପଣ ସିଲେକ୍ଟ କରବେ, ଯେନ୍ଟା ଆପଣ ରଖବାର୍ ଲାଗି ଚାହୁଁଛନ୍। ମୁଇଁ ହଜବେଣ୍ଡ ସିଲେକ୍ଟ କରୁଛେଁ। ହଜବେଣ୍ଡର ନାମଟା ଇନେ ଭରି ଦେବେ ଆଜ୍ଞା, ଯେନ୍ ନାମ ଥିବା ସେ ନାଁଟା ଭରି ଦେବେ। ପରେ ଇନେ ଆଧାର ନମ୍ବରଟା ତାଙ୍କର ଭରବେ ଆଜ୍ଞା। ଭରି ଦେଇ ସାରିଲା ପରେ ଦେଖନ୍ କାଁ କରବେ, ଡେଟ୍ ଅଫ୍ ବାର୍ଥଟା ଇନେ ଭରବେ ଆଜ୍ଞା, ଜନମ ତାରିଖଟା ଭରବେ। ତାପରେ ଇନେ ଟର୍ମ ଆଣ୍ଡ କଣ୍ଡିସନଟା ଓକେ କରବେ, ବାସ୍ ସରଲା। ତାପରେ ତଲକେ ଘିଚିବେ। ଯଦି ଆର୍ ବି ଯଦି ମେମ୍ବର ଯଦି ଏଡ୍ କରବା ଲାଗି ଚାହୁଁଛନ୍, ଆର୍ ବି ଇନେ ଯେନ୍ଟା କି ଆପଣ ଏଡ୍ କରିପାରବେ, ଏନ୍ତା ହିସାବେ ଆପଣ ଏଡ୍ କରବେ। ଆଉ ଗୁଟେ କଥା ମନେ ରଖନ୍, ଏଡ୍ କରବା ଲାଗି ଚାହୁଁଛନ୍ ବୋଇଲେ ଆପଣ ସେଲ୍ଫ ନମିନି ନା ଯାହାକେ ରଖବା ଲାଗି ଚାହୁଁଛନ୍, ଆର୍ ଥରେ ବି ଆପଣମାନେ ଅଲଗା ଲୋକ ବି ରଖିପାରବେ। ତାଙ୍କରଟା ଦେବେ, ଆଧାର ଦେବେ, ତାଙ୍କର ଜନମ ତାରିଖ ଦେବେ, ଆଡ୍ରେସ୍ ଦେବେ, ରିଲେସନସିପ୍ ଯେନ୍ଟା ଥିବା, ଯେନ୍ଟା କି ଆପଣ ରଖବା ଲାଗି ଚାହୁଁଛନ୍, ହଜବେଣ୍ଡ, ସନ୍, ଅନମ୍ୟାରିଡ୍ ସନ୍ ଯେନ୍ଟା ରଖବା ଲାଗି ଚାହୁଁଛନ୍, ସେୟାର ପରସେଣ୍ଟ କେତେ ଦେବା ଲାଗି ଚାହୁଁଛନ୍, ସେ ପରସେଣ୍ଟ ବି ଆପଣ ଇନେ ଦେଇପାରବେ। 100% କରବେ, ନହେଲେ 50% ଯାହା ବି ଥିବା କଥା ସେଟା କରବେ ଆଜ୍ଞା। ଦେଖନ୍, ଇନେ କାଁ କରବେ, ବ୍ୟାଙ୍କ ନେମ୍, ଯେନ୍ଟା କି ନମିନିର ବ୍ୟାଙ୍କ ନେମ୍ଟା ଇଆ ଦେବାକେ ପଡ଼ବା ଆଜ୍ଞା। ନମିନି ରଖିଥିବେ, ତାର ବ୍ୟାଙ୍କ ଆକାଉଣ୍ଟ ନମ୍ବରଟା ଦେବେ ଇନେ, IFSC code ଦେବେ, ଆଧାର କାର୍ଡ ଲିଙ୍କର bank account number, confirm account number, ବାସ୍ ସରଲା। ବାସ୍ ଏତିକି କରିଦେଲେ ସରଲା ଆଜ୍ଞା। ତାପରେ କାଁ କରବେ, ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ କାମ ହଉଛେ ଇଟା ଆଜ୍ଞା, ଡିଟେଲ ଷ୍ଟେଟମେଣ୍ଟ। ଇଟା ହଉଛେ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ ଅଛେ। ଟିକେ ଧ୍ୟାନ ଦେଇକରି ଶୁନନ୍, ଆରାମ ସେ ଜାନବେ ନା ଆଜ୍ଞା। ଇନେ ଲେଖା ହଉଛେ ନେମ୍ ଅଫ୍ ଷ୍ଟେଟମେଣ୍ଟ ଏମ୍ପ୍ଲୟର। ତ ମନେ ରଖୁନ୍ ଆଜ୍ଞା, ଯଦି ଆପଣମାନେ ଗଭର୍ନମେଣ୍ଟରେ କାମ କରୁଛନ୍, ମାନେ ଆପଣର ପଞ୍ଚାୟତ ତରଫରୁ ଯଦି ଆପଣମାନେ କାମ କରୁଛନ୍, ଯେନ୍ତା କି ଜବ୍ କାର୍ଡ ନେ ଆପଣମାନେ କାମ କରୁଛନ୍ ବୋଇଲେ ଆପଣମାନେ କାଁ କରବେ, PO ଯେନ୍ଟା କି ଦେଇକରି ଆପଣ ଗ୍ରାମ ପଞ୍ଚାୟତର ନାଁଟା ଇନେ ଲେଖବେ ଆଜ୍ଞା, ଯେନ୍ଟା ଆପଣ ଗ୍ରାମ ପଞ୍ଚାୟତ ବା। ତ ଉଦାହରଣ ସ୍ୱରୂପ ମୁଇଁ କହିଦଉଛେ, ମୋର ଯେହେତୁ ଉଲିକୁପା ଗ୍ରାମ ପଞ୍ଚାୟତ, ତ ମୁଇଁ କାଣା ଲେଖବି? PO ଲେଖବି, ତାପରେ ସ୍ପେସ୍ ଦେଇକରି ଉଲିକୁପା ଲେଖବି ଆଜ୍ଞା। ବାସ୍, ଏତ୍କି ଲେଖଲେ ହେଇଗଲା, ଉଲିକୁପା GP ଲେଖିଦେଲେ ହେଇଗଲା ଆଜ୍ଞା। ଯଦି ଆପଣମାନେ ଠିକାଦାର ପାଖେ ଯଦି କାମ କରୁଛନ୍ ବୋଇଲେ ଠିକାଦାରର ନାମଟା ଇ ଜାଗାରେ ଆପଣ ଭରବେ ଆଜ୍ଞା। ତାପରେ ଇ ଯେନ୍ ଦଉଛେ ରେଜିଷ୍ଟ୍ରେସନ ନମ୍ବର, ଇଟା କୌଣସି ଭରବାର ଦରକାର ନାଇଁନ। ତାପରେ ଦିଛେ କଣ୍ଟାକ୍ଟ ଇନଫରମେସନ ଯେନ୍ ଦଉଛେ, ଆପଣଙ୍କର ଠିକାଦାର ପାଖେ ଯଦି କାମ କରୁଛନ୍ ବୋଇଲେ ଠିକାଦାରର ନାଁଟା ଇନେ, ମୋବାଇଲ ନମ୍ବରଟା ଇନେ ଆପଣକେ ଦେବାକେ ପଡ଼ବା ଆଜ୍ଞା। ତାପରେ କଣ୍ଟାକ୍ଟ ଯେନ୍ଟା ରହୁଛେ ଆପଣଙ୍କର, ଇଟା ବି ଆପଣକେ କିଛି ଲେଖବାର୍ ନାଇଁ ପଡ଼େ। ତାପରେ ରହୁଛେ ଆଜ୍ଞା ଦେଖନ୍, ଆପଣକେ ଆଉ ଗୁଟେ ଦଉଛେ ଗଭର୍ନମେଣ୍ଟ ଆଣ୍ଡ ପ୍ରାଇଭେଟ। ତ ଇଟା ହଉଛେ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ। ତ ମନେ ରଖନ୍, ଯଦି ଆପଣମାନେ ଜବ୍ କାର୍ଡ ନେ କାମ କରୁଛନ୍ ବଏଲେ କେନ୍ଟା ହେବା? ଗଭର୍ନମେଣ୍ଟ ହେବା ଆଜ୍ଞା। ଆଉ ଯଦି ଆପଣମାନେ ଠିକାଦାର ପାଖେ କାମ କରୁଛନ୍ ବଏଲେ ପ୍ରାଇଭେଟ ହେବା। ତ ଇଟା ଗୁଟେ ସିଲେକ୍ଟ କର। ମୁଇଁ ଯାରଟା କହୁଛେ ତାଙ୍କର ରହୁଛେ ଗଭର୍ନମେଣ୍ଟ, ମାନେ ଜବ୍ କାର୍ଡରେ କରାଯାଉଛେ, ତେଣୁକରି ଆମେ ଗଭର୍ନମେଣ୍ଟ ରଖମା। ଆପଣ ଠିକାଦାର ପାଖେ କରୁଛନ୍ ବଏଲେ ପ୍ରାଇଭେଟ ରଖବେ। ତାପରେ ୱାର୍କ, ଆପଣ କାଏଁ କାମ କରୁଛନ୍ ବୋଲି ପଚରଉଛେ। ଆପଣ ଯେନ୍ କାମ କରୁଥିବେ ସେ କାମଟା କରବେ। ଆଉ ଦେଖନ୍, ଯେହେତୁ ମୋର୍ ଯେନ୍ଟା କରୁଛେ ସେଟା ହଉଛେ ମନରେଗା ଜବ୍ କାର୍ଡ ଆଜ୍ଞା। ଯଦି ଆପଣମାନେ ମିସ୍ତ୍ରୀ ଥିବେ ବା ବେଣ୍ଡର ଥିବେ, କାର୍ପେଣ୍ଟର ଥିବେ, ହେଲ୍ପର ଥିବେ, ଇଲେକ୍ଟ୍ରିସିଆନ୍ ଥିବେ, ମେସନ୍ ଥିବେ, ଯେନ୍ଟା ଯଦି ଥିବେ, ଆପଣମାନେ ଯେନ୍ କାମ କରୁଥିବେ ସେ କାମଟା ଇନେ ଆପଣ ଖୋଜି କରି ସବୁ ଭରିଦେବେ ଆଜ୍ଞା। ମୁଇଁ ଯେନ୍ଟା କରୁଛେ ମନରେଗା ୱାର୍କର, ବାସ୍ ସରଲା। ତାପରେ ଆଜ୍ଞା ଦେଖନ୍, ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ କାମ ହଉଛେ, ଆପଣ କେନ୍ ଜାଗାରେ କାମ କରସନ୍ ବୋଲି ପଚରୁଛେ। ତ ଯେନ୍ ଜାଗାରେ ଆପଣମାନେ କାମ କରସନ୍ ସେ ଗାଁର ନାଁଟା ଇନେ ଆପଣ ଭରିଦେବେ। ତାପରେ ଆଜ୍ଞା ଦେଖନ୍, ଆପଣ ଗାଁରେ କାମ କରୁଛନ୍ ନା ଟାଉନରେ କାମ କରୁଛନ୍ ବୋଲି। ଯଦି ଆପଣମାନେ ଟାଉନରେ କାମ କରୁଛନ୍ ବୋଲେ ଉର୍ବନ ସିଲେକ୍ଟ କରବେ, ଗାଁ ଗହଲି ନେ କାମ କରୁଛନ୍ ବୋଲେ ଯେନ୍ଟା କି ରୁରାଲ ଅପସନରେ ସିଲେକ୍ଟ କରବେ। ଯେହେତୁ ମନରେଗା ଜବ୍ କାର୍ଡଟା ହଉଛେ ଗାଁ ଗହଲି, ତେଣୁକରି ଆମେ ରୁରାଲ ଅପସନରେ ସିଲେକ୍ଟ କର୍ମା। ତାପରେ ଷ୍ଟେଟଟା ଇନେ ସବୁଠାରୁ କାଏଁ କରବେ, ଆପଣଙ୍କର ଇନେ ଯେନ୍ଟା କି ଆପଣ ଓଡ଼ିଶା ଭରିଦେବେ। ଭରି ଦେଇ ସାରିଲା ପରେ ଆପଣ ଯେନ୍ ଆଡ୍ରେସଟା ଦେଉଛନ୍, ଯେନ୍ ଜାଗାରେ କାମ କରୁଛନ୍, ସେ ଜିଲ୍ଲା, ସେ ଆଡ୍ରେସ ସବୁ ଡିଟେଲ ଭରବେ। କଳାହାଣ୍ଡି ଦେଲି। ତାପରେ ବ୍ଲକ, ଆମର ଯେନ୍ ବ୍ଲକ ରହୁଛେ ଆଜ୍ଞା, ବ୍ଲକ ଦେମା। ତାପରେ କେନେ କାମ କରୁଛୁଁ ନା ଉଲିକୁପାରେ କାମ କରାହଉଛେ, ଉଲିକୁପା ଦେଲୁଁ। ତାପରେ ରହୁଛେ ଆମର ଗାଁଟା ଦିଆଯାଉଛେ, ବାସ୍ ସରଲା। ତାପରେ ରହିଲା ଆପଣଙ୍କର ପିନକୋଡଟା, ଇନେ ଆପଣଙ୍କର ଭରବେ, ଯେନ୍ଟା ପିନକୋଡ ଥିବା ସେ ପିନକୋଡଟା ଆପଣ ଇନେ ଭରବେ ଆଜ୍ଞା। ତାପରେ ଇନେ ରହୁଛେ ଯେନ୍ଟା କି ଏମ୍ପ୍ଲୟମେଣ୍ଟ କ୍ୱାଲିଫାଏଡ୍ ବାଏ। ଆପଣ ଯେହେତୁ ଆମେ ବହୁତ ପ୍ରକାର ରହୁଛେ, ତ ଆପଣମାନେ ଏମ୍ପ୍ଲୟର ଯେନ୍ ରହୁଛେ, କାର୍ନେ କରୁଛନ୍, ଇନ୍ସପେକ୍ଟର ନେ କାମ କରୁଛନ୍ କି ଟ୍ରେଡ୍ ୟୁନିୟନ କରୁଛନ୍ କି ସେଲ୍ଫ କ୍ୱାଲିଫାଏଡ୍। ଯଦି ଆପଣମାନେ ନିଜରଟା ନିଜେ ଯଦି କରୁଛନ୍ ବୋଇଲେ ସେଲ୍ଫ କ୍ୱାଲିଫାଏଡ୍ କରିପାରବେ, କିମ୍ବା ଚାହିଁଲେ ଯଦି ଆମେ କାର୍ ତରଫରୁ କରୁଛୁଁ, ଯେହେତୁ ଗଭର୍ନମେଣ୍ଟ କାମ, ତେଣୁକରି ଏମ୍ପ୍ଲୟର ଅପସନରେ ଆମରଟା ଯିବା ଆଜ୍ଞା। ତେଣୁକରି ମନରେଗା ଜବ୍ କାର୍ଡ ହଉଛେ ଯେହେତୁ ଗଭର୍ନମେଣ୍ଟର, ଏମ୍ପ୍ଲୟର ଅପସନରେ ଯିବା ଆଜ୍ଞା। ତାପରେ ଗଲା ଦେଖୁନ୍, ଆପଣ କେତେ ତାରିଖରୁ କେତେ ତାରିଖ କାମ କରୁଛନ୍, ଫ୍ରମ୍ ଯେନ୍ଟା କି ଆପଣ 90 ଦିନ କାମ ମିନିମମ୍ ବର୍ଷକେ କରବା କଥା। ତ ଯେତେ ତାରିଖ ଆପଣ କାମ କରିଥିଲେ ସେ ଡେଟ୍ ଦେବେ, ଆଉ କେତେ ତାରିଖ ଭିତରେ କରିଛନ୍, 90 ଦିନ ହେଇଛେ, ସେ ଡେଟ୍ଟା ଇନେ ଆପଣ ଭରିଦେବେ। ବାସ୍ ସରଲା, ଆପଣକେ ଏଡ୍ ଏଜ୍ ସେଟ୍ କରିଦେଲେ ବାସ୍ ଆପଣଙ୍କର ଓକେ ହେଇଗଲା ଆଜ୍ଞା। ତାପରେ ରହେଲା ଆଜ୍ଞା ଆପଣ କାଟାଗୋରୀ। ଆପଣ କାଟାଗୋରୀ ବୋଇଲେ କେନ୍ଟା? ଆପଣ କେନ୍ କାଷ୍ଟର? ଆପଣ ଜେନେରାଲ ଥିଲେ ଜେନେରାଲ କରବେ, OBC ଥିଲେ OBC କରବେ, SC ଥିଲେ SC କରବେ, ST ଥିଲେ SC କରବେ, SEBC, ଯେନ୍ଟା ଆପଣ ଯେନ୍ କାଷ୍ଟର ଥିବେ ସେଟା ସିଲେକ୍ଟ କରବେ। ମୋର ଯେହେତୁ OBC, ତେଣୁକରି ମୁଇଁ OBC select କଲି। ତାପରେ ଆଜ୍ଞା ପଚରଉଛେ ଆପଣଙ୍କର କେନ୍ ଟାଇପର ଧର୍ମ ଆପଣ ବୋଲିକରି। ତ ପ୍ରାୟତଃ ଦେଖୁନ୍, ଆପଣ ହିନ୍ଦୁ ଅଛେ, ମୁସଲିମ ଅଛେ, ଖ୍ରୀଷ୍ଟିଆନ ଅଛେ, ଶିଖ ଅଛେ, ବୌଦ୍ଧ ଯେନ୍ଟା ଅଛେ, ମାନେ ଅଦର ବି ଅଛେ। ଆପଣ ଯେନ୍ଟା ଥିବା ଆପଣ ସେଟା ସିଲେକ୍ଟ କରବେ ଆଜ୍ଞା। ଆପଣ ଯେନ୍ ଧର୍ମ ଅଛେ ସେ ଧର୍ମଟା ଆପଣ ସିଲେକ୍ଟ କରବେ। ତାପରେ ଆଜ୍ଞା ଦେଖୁନ୍, ଫିଜିକାଲ ଚେଞ୍ଜେସ୍, ମାନେ ଇନେ କେନ୍ ମାନେ କରବେ, ଆପଣ ଯେନ୍ ମାନେ ବିକଳାଙ୍ଗ ସେମାନେ ଥିବେ, ଏଇଟା ୟେସ୍ କରବେ, ନାଇଁ ହେଲେ ଆପଣ ଏଇଟା ନୋ ଏଖା ସିଲେକ୍ଟ କରବେ ଆଜ୍ଞା। ତାପରେ ଆଜ୍ଞା ଆପଣ କୁହାଯାଉଛେ ଯେ ଆପଣଙ୍କ ପାଖେ ରାସନ କାର୍ଡ ଅଛେ କେଁ ବୋଲିକରି। ତ ମନେ ରଖୁନ୍, ଯଦି ଆପଣଙ୍କ ପାଖେ ରାସନ କାର୍ଡ ଅଛେ ବୋଇଲେ ଏଇଟା ୟେସ୍ କରବେ। ୟେସ୍ କଲେ କାଏଁ କରା ପଡ଼ବା ନା ରାସନ କାର୍ଡ ନମ୍ବରଟା ଇନେ ଆପଣକେ ଦେବାକେ ପଡ଼ବା। ଆଉ ରାସନ କାର୍ଡ ଯଦି ନାଇଁ ନା ବୋଇଲେ ଆଜ୍ଞା ନୋ ଅପସନରେ ସିଲେକ୍ଟ କରବେ। ତ ଆପଣଙ୍କ ଉପରେ ଡିପେଣ୍ଡ, ଯେନ୍ତା ଥିବା ସେନ୍ତା କରବେ। ରାସନ କାର୍ଡ ନମ୍ବର ନାଇଁ ଦେଲେ ବି ଆପଣ କିଛି ଫରକ ନାଇଁ ପଡ଼େ, ଅଛେ ବୋଇଲେ ଦେବେ, ନାଇଁ ହେଲେ ନାଇଁ ଆଜ୍ଞା। ତାପରେ ଆଜ୍ଞା ଦେଖୁନ୍, ଇନେ କାଏଁ କରବେ, ଯିଏ ଆପ୍ଲିକେଣ୍ଟ, ଯିଏ ଆବେଦନ କରୁଛେ, ତାଙ୍କର ବ୍ୟାଙ୍କ ନେମଟା ସିଲେକ୍ଟ କରବେ, କେନ୍ ବ୍ୟାଙ୍କରେ ଅଛେ ଖାତା, ସେ ବ୍ୟାଙ୍କଟା ସିଲେକ୍ଟ କରବେ। ଦେଖୁନ୍, ଇନେ ବହୁତ ସାରା ବ୍ୟାଙ୍କ ଦେଇଛେ, ତ ଇ ଭିତରୁ ଯେକୌଣସି ବ୍ୟାଙ୍କରେ ଖାତା ଥିବା ସେ ବ୍ୟାଙ୍କଟା ଭରବେ। ତାପରେ bank name, bank branch name, ଯେନ୍ ବ୍ୟାଙ୍କ ଖାତା ଯେନ୍ଟା ଖୁଲିଛ ସେ ବ୍ରାଞ୍ଚ କେନ୍ଟା, ସେ ବ୍ରାଞ୍ଚର ନାଁଟା ଇନେ ଭରିଦେବେ, ବାସ୍ ସରଲା ଆଜ୍ଞା। ତାପରେ IFSC କୋଡଟା ଭରିଦେବେ, ଆଧାର ଲିଙ୍କ ବ୍ୟାଙ୍କ ଆକାଉଣ୍ଟ ନମ୍ବର ଦେବେ, ଆଉ ଥରେ ସେ ଆକାଉଣ୍ଟ ନମ୍ବର ଦେବେ, ବାସ୍ ତଲକେ ହାତେ ଘିଚି ଦେବେ। ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ କାମ ହେଲା ଆଜ୍ଞା, ଆଧାର କାର୍ଡ ଲିଙ୍କ ବ୍ୟାଙ୍କ ପାସବୁକ୍ ଯେନ୍ ଆକାଉଣ୍ଟଟା ଦେଇଥିଲେ, ସେ ବ୍ୟାଙ୍କ ପାସବୁକ୍‌ର ଫ୍ରଣ୍ଟ ସାଇଜ୍‌ର ଫଟୋ, ଯେନ୍ଟା କି ଆପଣ ଗୁଟେ PDF ବନାବେ, ଯେନ୍ PDFରେ କି ଆପଣକେ 500 KB ଥିବା କଥା, ଆଉ ସେନୁ ଆର୍ ଅତକାର ନାଇଁ କରବେନ ଆଜ୍ଞା। ତାପରେ ପାସପୋର୍ଟ ସାଇଜ୍‌ର ଫଟୋ ଗୁଟେ ଯେନ୍ଟା କି ଲାଗ୍ବା ଆପଣକେ 500 KB ଭିତରେ, ଆଉ ସେନୁ ଆର୍ ଅତକା ହେଲେ ନାଇଁ ଅପଲୋଡ୍ ହୁଏ ଆଜ୍ଞା। ତାପରେ ଆଧାର କାର୍ଡ ଆଗଡ଼ଟା ଗୁଟେ କପି, ପଛାଡ଼ଟା ଗୁଟେ କପି, ମାନେ ଲେଗରେ ଲେଗା ଘାଟିକେ ଜଲ୍ଦି ଚଗା, ଆଗଡ଼େ ଦେଖଲେ ଯେନ୍ତା ଆର୍ ପଛାଡ଼େ ଦେଖଲେ ହେନ୍ତା ନାଇଁ ବଲସି କେ। ଆଧାର କାର୍ଡର ଫ୍ରଣ୍ଟ ସାଇଜ୍‌ର ଫଟୋ, ବ୍ୟାକ୍ ସାଇଡ୍‌ର ଫଟୋ ଗୁଟେ ଜାଗାନେ କରବେ PDF, ଆର୍ ଇନେ ଅପଲୋଡ୍ କରବେ। ତାପରେ ଆପଣ ସିଗ୍ନେଚର ଦଉଛନ୍ ବୋଇଲେ ସିଗ୍ନେଚର ଅପଲୋଡ୍ କରବେ, ଯେ ଥମ୍ସ ଦଉଛନ୍ ବୋଇଲେ ଥମ୍ସ ଦେବେ, ଯେନ୍ଟା କି ସାଦା କାଗଜ ଗୁଟେ ଆଜ୍ଞା, ସେଟା ବି 500 KB ଭିତରେ ଏକା ରହିବା କଥା। ତାପରେ ଗଲା ଏମ୍ପ୍ଲୟମେଣ୍ଟ କ୍ୱାଲିଫାଏଡ୍, ଯେନ୍ଟା ଇଟା ହଉଛେ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ ଆଜ୍ଞା। ଇ ଏମ୍ପ୍ଲୟମେଣ୍ଟ କ୍ୱାଲିଫାଏଡ୍ କେନେ ପାଇବେ? ଆମର ଇ ଟେଲିଗ୍ରାମ ଚ୍ୟାନେଲରେ ଆପଣମାନେ ପାଇପାରବେ, ଆମର ଭିଡ଼ିଓ ତଲେ ଲିଙ୍କ ଅଛେ, ଯେ କି ଆପଣମାନେ ଟେଲିଗ୍ରାମରେ ଜଏନ୍ ହିଅନ୍, ମତେ ଏମ୍ପ୍ଲୟମେଣ୍ଟ କ୍ୱାଲିଫାଏଡ୍ ବିଷୟରେ କହନ୍, ମୁଇଁ ସାଙ୍ଗେ ସାଙ୍ଗେ ଆପଣକେ ପ୍ରୋଭାଇଡ୍ କରିଦେମି, ଆର୍ ଆରାମସେ ଆପଣମାନେ ଯାହାକି ଅପଲୋଡ୍ କରିପାରବେ ଆଜ୍ଞା। ଇ ସବୁ ଦେଲା ପରେ ଆପଣମାନେ ଅପଲୋଡ୍ କରିଦେବେ। ଅପଲୋଡ଼ କରିଦେଇ ସାରଲା ପରେ ଆଜ୍ଞା, ଆପଣକେ କେବଲ ମାତ୍ର 20 ଟଙ୍କା କେବଲ ଖର୍ଚ୍ଚା ହଉଛେ ଲେବର କାର୍ଡ଼ ନେ। ତାପରେ ଏତ୍କି କଲେ ଟର୍ମ ଆଣ୍ଡ କଣ୍ଡିସନରେ ଆପଣ ସବୁ ଓକେ ମାରବେ। ଆପଣମାନେ ଯେକୌଣସି ଯେନେ ପେମେଣ୍ଟ କରବାର୍ ଲାଗି ଚାହୁଁଛନ୍, ସେଟା ସବୁ ସିଲେକ୍ଟ କରବେ ଆଜ୍ଞା। ଆପଣ ଯେନ୍ ବ୍ୟାଙ୍କରେ କରବାର୍ ଲାଗି ଚାହୁଁଛନ୍, ସେଟା ସବୁ ସିଲେକ୍ଟ କରବେ। ଇଟା ଆମର ଟର୍ମ ଆଣ୍ଡ କଣ୍ଡିସନ୍ ସବୁ ଗୁଟେ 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 ସବୁ ଆପଣ ଯେନ୍ ଡେବ୍ରି ସେଟା ଦେଖୁଛନ୍, ସବୁ ଗୁଟେ ଗୁଟେ କରବେ। ଆଉ ଇ ଯେନ୍ଟାକି ଆପଣ ପେମେଣ୍ଟ କଲା ବେଲେ ଆଇଆରସିଟିସିରେ ଇନେ ସିଲେକ୍ଟ କରବେ ଆଉ ପେମେଣ୍ଟ କରିଦେବେ। ତାପରେ ଦେଖୁନ୍, ଇନେ ଯେନ୍ଟା ସବମିଟ୍ ଅପସନ୍, ସବମିଟ୍ କଲା ବେଲେ ଆପଣଙ୍କର ପେମେଣ୍ଟଟା ହେଇଯିବା ଆଜ୍ଞା। ତ ପେମେଣ୍ଟ କଲା ପରେ ଆଜ୍ଞା ଦେଖୁନ୍, ଆପଣ ଗୁଟେ କଥା ମନେ ରଖିଥନ୍, ଏତ୍କି କରି ସାରଲା ପରେ ଆପଣ କାଏଁ କରବେ, ଯେନ୍ ଯେନ୍ ସବୁ ଡକୁମେଣ୍ଟ ଆପଣମାନେ ଅପଲୋଡ଼ କରିଥିଲେ, ସେ ସବୁ ଡକୁମେଣ୍ଟକେ ଧରିକରି ଆପଣ ଲେବର ଅଫିସକେ ଯିବେ ଆର୍ ଦେଖେଇଦେବେ, ସାଙ୍ଗେ ସାଙ୍ଗେ ଆପଣଙ୍କର ଏପ୍ରୁଭ୍ ହେଇଯିବା ଆଜ୍ଞା। ତ ଏଇ ଭିଡ଼ିଓଟା ଆପଣକେ ନିହାତି ଭାବରେ ଭଲ୍ ଲାଗିଥିବା। ଆମର ଇ ଚ୍ୟାନେଲରେ ସବୁବେଳେ ଏନ୍ତା ବଢ଼ିଆ ବଢ଼ିଆ ଅପଡେଟ୍ ମାନେ ପାଇବେ, ତ ସେଥିଲାଗି ପହିଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ ଗୋଟେ ଠୁକି ଦିବେ ଆଜ୍ଞା। ଆର୍ ଲେବର କାର୍ଡ଼ ଠାନୁ ଆରମ୍ଭ କରି ବିଭିନ୍ନ ପ୍ରକାର ଯୋଜନା ବିଷୟରେ ମୁଇଁ ଆପଣକେ ନୂଆ ନୂଆ ସ୍କିମ୍ ବିଷୟରେ ବତାବି, ତ ସେଥିଲାଗି ଏଇ ଭିଡ଼ିଓକେ ସମସ୍ତଙ୍କ ପାଖେ ସେୟାର କରିଦିଅନ୍।